ନମସ୍କାର, ଝରଣା କଳାହାଣ୍ଡି ବ୍ଲଗରକେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ତ ଆମେ ଏଇଟା ପଲେଇ ଆସିଛୁ ଭବାନୀପାଟଣା, ଟିକେ ସପିଂ କରବାର ଥିଲା। ତ ଦେଖଲୁ ଟ୍ରେଣ୍ଡସରେ ସବୁ କିଛି ମିଲିଯିବା ବୋଲିକିନା ଭାବଲୁ। ଦୁଇ ତିନି ଦୁକାନରେ ବି ସପିଂ କରି ସାରିଥିଲୁ ନା, ତ ମୁଇଁ ଭାବଲି ଟ୍ରେଣ୍ଡସରେ ଟିକେ ଭିଡ଼ିଓ ବନେଇ ଦେସି ବୋଲିକିନା। ତ ଏଇଟା ଦେଖୁନ୍, ବାବୁ ମିରର ଆଗରେ ଷ୍ଟାଇଲ୍ ମାରୁଛେ, ମିରର ପାଖକେ ଯାଉଛେ, ଟିକେ ଷ୍ଟାଇଲ୍ ମାରୁଛେ ବାବୁ। ସିଆଡ଼େ ହଜବେଣ୍ଡ ବିଲ୍ କରୁଛନ୍, ସପିଂଟା ଅଲରେଡ଼ି ସରି ଯାଇଥିଲା ନା। ତ ସିଆଡ଼େ ହଜବେଣ୍ଡ ବିଲ୍ କରୁଛନ୍, ବିଲ୍ କରି ସାରିଲା ପରେ ଆମେ ପଲାମୁ, ଟାଇମ୍ ହେଇଯାଇଥିଲା ନା 12:30। ତ ଖରା ଯେନ୍ ପ୍ରକାର ହଉଛେ ଯେ ଛୁଆ ପିଲା ଧରିକିନା ଆର୍ ବାହାରେ ରହି ନାଇଁ ହେବାର୍ ନା। ତ ଏଇଟା ବିଲ୍ ବୁଲା କରି ସାରିଲା ପରେ ଆମେ ବାହାରି ପଡୁଛୁ। ଦେଖୁଲୁ କେନ୍ ହୋଟେଲ ଗୋଟେ ଭଲ୍ ହୋଟେଲ, ଭାବୁଛୁ ଯେ କେନ୍ ଭଲ୍ ହୋଟେଲ ଗୋଟେ ରହିକିନା ଖାଇ ଖୁଆ କରି ଯିମୁ ବୋଲିକିନା। ଆଉ ଆଜି ଦିନଟା ଥିଲା ସଣ୍ଡେ ଥିଲା, ତ ଭାବଲୁ ଟିକେ ଖାଇଦେମୁ ବୋଲିକିନା। ଖରା ଯେନ୍ ପ୍ରକାର ହଉଛେ, ହୋଟେଲ ପାଖକେ ଗଲାକେ ମୁଇଁ ଭାବଲି ଯେ ନାଇଁ, ସାଧା ସିମ୍ପଲ୍ ଖାଇଲେ ଏକା ଭଲ୍ ଥିବା ବୋଲିକିନା। ତ ଏଇଟା ସାଧା ଖାଉଛୁ, ଡାଲି, ପାମ୍ପଡ଼, ତରକାରୀ, ଭଜା, ଦହି ବାଇଗଣ ଏନ୍ତା ଖାଉଛୁ ଆମେ ଦୁଇ ଜଣ। ତାପରେ ବାବୁକେ ଟିକେ ସେ ଅଣ୍ଡା ଟିକେ ମଗେଇଦେଲୁ। ତାର ଖାଦ୍ୟ ତ ଆମେ ଘରଠୁ ନେଇଥିଲୁ, କାଏଁ ଯେ ସେ ତାକେ ବାହାର ଖାଦ୍ୟ ନାଇଁ ମଗାବା, ନାଇଁ ଖୁଆବା, ସେ ଛୋଟ ଅଛେ ତ, ସେ ଲାଗି ବାହାର ଖାଦ୍ୟ ତାକେ ଆମେ ନାଇଁ ଖୁଆବା, ନାଇଁ ଦେବାର ଖାଇବା କାଜେ। ସେ ତାକେ ଅଣ୍ଡା ଟିକେ, ଭାତ ଟିକେ ଖୁଆଇ ଦେଇଥିଲି ନା, ଅଣ୍ଡା ଟିକେ ମଗେଇ ଦେଇଥିଲି, ସେ ଖାଉଛେ। ତ ଖାଇ ପିଇ ସାରିକିନା ବାହାରକେ ଟିକେ ଆସ୍ଲୁ, ବସ୍ଲୁ। ସିଆଡ଼େ ହୋଟେଲରେ ବିଲ୍ କରୁଥିଲେ। ତ ଘରକେ ଆସ୍ବାକେ 2:30 ହେଇଗଲା। ଖରା ଯେନ୍ ପ୍ରକାର ହଉଛେ ଯେ ନାଇଁ କହୁନ୍ ନା। ତ 2:30 ହେଇଯାଇଥିଲା, ଟିକେ ରେଷ୍ଟ ନେଲୁ। ତାପରେ ଭାବଲି ମୁଇଁ କପଡ଼ା ଲତା ଟିକେ ଧୋଇଦେସି ବୋଲିକିନା। ଆର୍ ମୋର୍ କପଡ଼ା ଲତା ଧୋଇବାକେ 5ଟା ପାଖାପାଖି ହେଇଯାଇଥିଲା ନା, ଗୁଟେ ବାଲ୍ଟି କପଡ଼ା ଲତା ଧୋଇଲି। ଆଉ ଟାଇମ୍କେ ଆର୍ ମୁଇଁ ନାଇଁ ଭାବିନା, ଟାଇମ୍ ଶୁଖବା ନାଇଁ ଶୁଖବା, ଏ କଥା ଆର୍ ମୁଇଁ ନାଇଁ ଭାବିନା। ଆଉ ଖରା ଯେନ୍ ପ୍ରକାର ହଉଛେ, ଟିକେ ଟିକେ ଶୁଖିଯିବା ବୋଲି ମୁଇଁ ଭାବଲି। ଆଉ ଖରାଟା, ସରି, କପଡ଼ାଟା ଧୋଇଦେଲି। ଆଉ କପଡ଼ାଟା ଧୋଇକିନା ମୁଇଁ ଶୁଖାବାକେ ଯେ ବାହାରି ପଡ଼ଲି। ତ ଶୁଖାବାକେ କବାଟ ଯେନ୍ତା ଖୋଲିଲି, ଖରା ଦେଖିଲି, ଟିକେ ଭଲ୍ ଲାଗଲା ଯେ ନାଇଁ, ଟିକେ ଟିକେ ତ ଶୁଖିଯିବା ବୋଲିକିନା। ଆଉ ଇନ ମୁଇଁ କପଡ଼ାକେ ଶୁଖେଇଦେବି। ତ କପଡ଼ା ଶୁଖେଇ ଶୁଖା ସାରିଲା ପରେ ନେଇକେ ମୋକେ ଟିକେ ଭୋକ୍ ଲାଗଲା, ଭୋକ୍ ଟିକେ ଲାଗଲା। ତ ମୁଇଁ ଭାବଲି କାଣା ଖାଇବି ବୋଲିକିନା। ତାପରେ ଫ୍ରିଜରେ ଥିଲା ଛେନାପୋଡ଼, ତ ଛେନାପୋଡ଼କେ ବାହାର କରି ଆନଲି। ଆଉ ମୁଇଁ ଖାଇଲି ଛେନାପୋଡ଼, ଆଉ ବାବୁକେ ଖୁଆଲି, ବାବୁ ଟିକେ ପିଇଲା କ୍ଷୀର। ତ ହେନ୍ତା କିନା ଆମର୍ ଦିନଟା କଟିଗଲା। ଭିଡ଼ିଓଟା ଯଦି ଭଲ୍ ଲାଗୁଛେ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।